ହ୍ୟାଲୋ, ମୁଇଁ ଶୁଭମ, ମୋର ଗୁଟେ ନ୍ୟୁ ବ୍ଲଗ୍‌କେ ସ୍ୱାଗତ କରୁଛେଁ। ରବିବାର ଦିନ କେ ମ୍ୟୁଜିକ୍ ଟେ ସୁଟିଂ କରିଥିଲେ ଯେ କେଁ ଥିନ୍ ଅପଲୋଡ୍ କରିଛ ବୋଇଲେ ଯେ ନି ଶୁନଲେ। ତ ଇଟା ଦେଖିପାରୁଥିବ, ଆମର୍ ହସ୍ପିଟାଲ ଇଆଡ଼େ ବନଉଛନ୍। ଏତ୍କା ୟୁଟ୍ୟୁବ୍‌କେ ଲାଇଭ୍ ଯିବାର ଥିଲା ବେଲେ ଥମ୍ବନେଲ୍ ନି ଏଡିଟ୍ କରିପାରେ। ଇଟା ଦେଖ, ଇଆଡ଼େ ଦମକଲ ଅଫିସ୍ ଅଛେ, ଇନ ବୋଟିଂ ବି କରୁଛନ୍। ତ ଦେଖ, ଇଟା କେନ୍ତା ଦୁହି ଜଣ ଲାଗୁଛନ୍ ମାର୍ ଯେ। ପାଗଳ ହେଇଛି ଆଜି ପ୍ରେମରେ ତୋର। ତାର୍ ଆଗେ ଉଠାଲେ କି କେନ୍ତା ଚପଲ ଫିକି କରି ଆକ୍ଟିଂ କଲା ଯେ ଦେଖଲ। ଭିଡିଓ ବନାଲେ କି ମାର୍ ଛାଡ଼ି ଗଲା ଯେନ୍ ଲାଗୁଥିଲେ ଯେ। ଇଟା ମୋର୍ କାକାର ପୁଅ ଏ, ସ୍ପାଇଡରମ୍ୟାନରଟା ଦେଖସି ଆଉ ଖାଲି ଫିକେ ଉଠୁସି। ଇନ ଦିନେ କା 5 ଫୁଟ ଉପରୁ ଫିକେ ହେଇଥିଲା ଯେ ତାର୍ ଗୋଡ଼ ପୁରା ମଲକି ଯାଇଥିଲା। ଭିଡିଓର କେନ୍ ପାର୍ଟ ଭଲ୍ ଲାଗଲା ଯେ କମେଣ୍ଟ କରବ, ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ, ଭିଡିଓକେ ଲାଇକ୍ କରବ। हेलो दोस्तों, मैं हूँ शुभम, डोरेमोन कार्टून देखने वाला। ଭିଡିଓକେ ଇନ ଏଣ୍ଡ କରମି, ଆଉ ଗୁଟେ ନ୍ୟୁ ବ୍ଲଗ୍‌ରେ ମୁଇଁ ବହୁତ ଜଲ୍ଦି ମିଲମି। ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ, ପ୍ଲିଜ୍, ପ୍ଲିଜ୍।